ଆପଣମାନଙ୍କୁ ସ୍ୱାଗତ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଓଡ଼ିଶା ଜ୍ଞାନକେ। ଆଜି ଆମେ ଜାନ୍ମା ସୁଭଦ୍ରା ଯୋଜନାରେ କେନ୍ଥି କରି ଅନଲାଇନ୍ କର୍ମା, କେନ୍ ଅନଲାଇନ୍ କର୍ମା, କେନ୍ ପ୍ରକ୍ରିୟାରେ ଅନଲାଇନ୍ କର୍ମା, ସବୁ ଡିଟେଲ୍ସ। ତ ବିନା ଲେଟ୍ କରି କରି ଆମେ ଇ ଭିଡିଓକେ ଆଗକେ ଦେଖମା। ଆଉ ଯଦି ଆପଣମାନେ ଚ୍ୟାନେଲ୍କେ ପହଲା କରି ଆଇଥିବେ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଇ ଭିଡିଓକେ ଆପଣମାନଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଯାହାର ଦ୍ୱାରା କି ନୂଆ ନୂଆ ଭିଡିଓ ଆପଣମାନେ ଦେଖିପାରିବେ। ତ ବିନା ଲେଟ୍ କରି କରି ଆମେ ଚାଲୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ଦେଖିପାରୁଥିବେ, ଇ ଭିଡିଓରେ ନୋଟିଫିକେସନ୍ଟେ ଆଇଛେ କି applicant can submit their Subhadra Yojana form through its application form। ତ ଆପଣ କାଣା କରବେ କି ଆପଣ ଇନୁ ବହୁତେ ଜିନିଷ୍ ଅଛେ, ଆପଣଙ୍କୁ ଯେନ୍ ଫର୍ମଟା ମିଲବା, ଆପଣ ଯାଇକରି ସେ ଫର୍ମଟା କଲେକ୍ଟ କରବେ କେନ୍ କେନ୍ ଜାଗାରେ। ପହଲାରୁ ହେଲା ଆପଣ ଦେଖିବେ ଅଙ୍ଗନବାଡ଼ି ସେଣ୍ଟର, ଆପଣଙ୍କ ଅଙ୍ଗନବାଡ଼ି ସେଣ୍ଟର ଯେନ୍ ପାଖେ ଥିବା, ସେନୁ ଯାଇକରି ଆପଣ ଫର୍ମଟା କଲେକ୍ଟ କରିପାରିବେ। ତାପରେ ମୋ ସେବା କେନ୍ଦ୍ରରେ ବି ମିଲିଯିବା, ଯେନ୍ତା CSC କେନ୍ଦ୍ର, ସେଣ୍ଟର ଆମେ ବୋଲସୁଁ। ତାପରେ ବ୍ଲକ୍ ଅଫିସରେ ବି ମିଲିଯିବା, ଯେନ୍ତା କି ଆମର୍ ବ୍ଲକ୍ ମାନଙ୍କର ଅଫିସ୍ ମାନେ ଯେନ୍ ଅଛେ, ସେ ଜାଗାରେ ଆପଣଙ୍କୁ ସୁଭଦ୍ରା ଯୋଜନାର ଫର୍ମଟା ମିଲିଯିବା। ତାପରେ ଆପଣଙ୍କୁ ଜନସେବା କେନ୍ଦ୍ରରେ ବି ଫ୍ରିରେ ଆପଣଙ୍କୁ ଫର୍ମ ଆଭେଲେବଲ୍ ହେଇଯିବା। ଇଟା ଇ ସବୁ ଜିନିଷ୍ ଆଭେଲେବଲ୍ ହେଇଯିବା। ତାପରେ ଆପଣ ଦେଖିପାରୁଥିବେ ଇ ଜାଗାରେ ଯେତେବେଲେ ଆପଣ ଫର୍ମ ମିଲିଯିବା, ଆପଣ ତାହାକେ ଫିଲ୍ଅପ୍ କରବେ। ଫିଲ୍ଅପ୍ କରି ସାରିଲା ପରେ ଆପଣ କାଣା କରବେ, ତାହାକେ ଯାଇକରି ଆପଣଙ୍କୁ ସେ ଫର୍ମକେ ଅପଲୋଡ଼ କରା ଲାଗ୍ବା। ଯାଇକରି ଆପଣ CSC ସେଣ୍ଟରକେ ଯାଇକରି ଅପଲୋଡ଼ କରବେ, ମୋ ସେବା କେନ୍ଦ୍ରକେ ଯାଇକରି ଅପଲୋଡ଼ କରବେ, କିମ୍ବା ଆପଣ ଅଙ୍ଗନବାଡ଼ି ବି ଡିପୋ ଦେଇପାରିବେ। ଆଉ ଇ ପ୍ରୋସେସ୍ରେ ଆପଣ ଫ୍ରିରେ ସବୁ କିଛି ମିଲବା, ଯେନ୍ତାକି ଆପଣ CSC ସେଣ୍ଟରକେ ଯାଉଛନ୍, ସେଟା ବି ଫ୍ରିରେ ହେଇଯିବା, କାହିଁକି ସେଟାକୁ ଆମକୁ ଗଭର୍ନମେଣ୍ଟ ପଇସା ଦେବା। ଆଉ ଫର୍ମ ବି ଯେନ୍ ଅଛି, ଫର୍ମର ବି ପଇସା ନାଇଁ ଲାଗେ, ଫ୍ରିରେ ସବୁ ଆଭେଲେବଲ୍ ହେଇଯିବା। ଲେକିନ୍ ଟିକେ ୱେଟ୍ କରବାର୍ ପଡ଼ବା, କାହିଁକି ହେତେ ସଭେ ଯେହେତୁ ଅନଲାଇନ୍ କରବେ ବେଲେ ଭିଡ଼ ହେଇଯିବା, ଆଉ ଭିଡ଼ ହେଇଗଲେ ଫର୍ମ ଆଭେଲେବଲ୍ ହେଇ ନାଇଁ ପାରେ, ତ ସର୍ଟ ବି ହେଇପାରବା। ତ ଧୀରେ ଧୀରେ ସବକୁ ଫର୍ମ ମିଲିଯିବା। ଆଉ ଏଇ ହିସାବେ ଥିଲା। ଆଉ ତାପରେ ଯେତେବେଲେ ଆପଣ ଫର୍ମ ସବମିଟ୍ କରିସାରିଲେ, ତାହାକେ ଡିଜିଟାଲାଇଜେସନ୍ରେ ସବମିଟ୍ କରବେ। ଯେତେବେଲେ ସବମିଟ୍ କରି ସାରିଲା ପରେ ତାହାକେ ଆମ ଯେନ୍ ଅଛନ୍ officer, authority will verify the details and document। ସେଟା ଦେଖୁନ୍, ସେ ଜିନିଷ୍କେ ସେମାନେ ଭେରିଫାଏ କରବେ କି ଆମେ ଇ ଜିନିଷ୍ ମାନେ ସବୁ ଠିକ୍ ଅଛେ, ସବୁ ଜିନିଷ୍ ଭେରିଫାଏ ହେବା। ତାପରେ ଆପଣଙ୍କୁ ସେ ଜିନିଷ୍ ଭେରିଫିକେସନ୍ ହେଇ ପାରିଲା ପରେ ତାପରେ ଆମକୁ ବେନିଫିଟ୍ ଯେନ୍ ଅଛେ, ସେଟା ଆପଣଙ୍କୁ ସେ ଡେଟ୍ରେ ମେନସନ୍ ହେବା। ତ ଆପଣଙ୍କୁ ଧନ୍ୟବାଦ, ଆପଣ ଏ ଭିଡିଓକେ ଲାଷ୍ଟ ତକ୍ ଦେଖିଲେ। ଆଉ ଯଦି ଆପଣ ପହଲା ଟାଇମ୍ କରି ଚ୍ୟାନେଲ୍କେ ଆଇଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।